Hello friend, welcome back to my channel. ଆପଣମାନେ ସବୁ କେନ୍ତା ଅଛନ୍? Happy New Year to all. ତ ଆପଣମାନେ ସବୁ କେନ୍ତା ନ୍ୟୁ ଇୟର୍ ସେଲିବ୍ରେଟ୍ କଲେ, ମତେ ଜଣାବେ କମେଣ୍ଟରେ। ତ ଆମେ ଛୋଟିଆ ପ୍ଲାନିଂଟେ କରିଥିଲୁ। ବର୍ଷର ଫାଷ୍ଟ ଦିନ ଆଏ କହିକିରି ଆମେ ଭଗବାନଙ୍କର୍ ନାଁ ନେଇକିରି ଇ ଦିନଟା ଷ୍ଟାର୍ଟ କରମୁ ଭାବିକିରି ଆମେ ଗଲୁ ସବୁ ମନ୍ଦିର ଦର୍ଶନ କରବାର୍ ଲାଗି। ତ ଆମର୍ ଗାଁ ପାଖେ ଗୁଟେ ଶନି ମନ୍ଦିର୍ ଅଛେ, ସେନେ ଆମେ ଯାଇକିରି ଦର୍ଶନ କଲୁ। କାଁଜେ ଶନି ମନ୍ଦିର୍ ଗଲୁ? କାରଣ ଇଟା ଏ କି 2024କେ ଯଦି ମିଶେଇଦେମା ଆମେ, ତାହେଲେ ନମ୍ବର 8 ଆସୁଛେ। ତ 8 ନମ୍ବର ଅନୁସାରେ ଶନି ଭଗବାନକେ ରିପ୍ରେଜେଣ୍ଟ କରସି। ତ ସେଥିର୍ ଲାଗି ଆମେ ପ୍ଲାନିଂ କରଲୁ ଶନି ମନ୍ଦିର୍ ଯିବାର୍ ଲାଗି ଆଉ ଶନି ମହାଦେବକେ ପୂଜାପାଠ କରିକିରି ତାଙ୍କର୍ ଆଶୀର୍ବାଦ ନେବାର୍ ଲାଗି। ତ ଆମେ ଇନେ ସମସ୍ତେ ରେଡ଼ି ହେଇଗଲୁ ଘରର୍ ଆଉ ଗଲୁ ଶନି ମନ୍ଦିର୍କେ ଦର୍ଶନ କରବାର୍ ଲାଗି। ତ ଇଟା ହେଲା ଶନି ମନ୍ଦିର୍। ତ ଇଠାନେ ଶନି ମନ୍ଦିର୍ ପ୍ଲସ୍ ଇନେ ମା କାଳୀଙ୍କର୍ ମନ୍ଦିର୍, ଭୋଲେନାଥଙ୍କର୍ ମନ୍ଦିର୍ ସବୁ ଅଛି। ତ ଇଠାନେ ବହୁତ ସାରା ଲୋକ୍ ଆସିଥିଲେ, ଭିଡ଼୍ ହେଇଥିଲା। ଆଉ ଭଜନ କୀର୍ତ୍ତନ ସାଙ୍ଗେ ଇନେ ଖାଇବାର୍କେ ବି ଦଉଥିଲେ। ଇଟା ଥିଲା ଆମର୍ ଡେ। ତାପରେ ଆମେ ରିଟର୍ନ ହେଇଗଲୁ। ରିଟର୍ନ ହେଲା ବେଲେ ସମସ୍ତେ କହିଲେ ଯେ କିଛି ଥଣ୍ଡା ପିମା। ତ ଆମେ ଫ୍ରୁଟି ଗୁଟେ ଗୁଟେ ଧରିକିରି ବ୍ୟାକ୍ ହେଲୁ ଘରକେ। ଘରେ ଆସିକିରି ମସ୍ତ ଏନ୍ଜୟ କଲୁ। ଆଉ ଇଟା ଥିଲା ମୋର୍ ଦିନ ନ୍ୟୁ ଇୟର୍‌ର। ଆପଣମାନେ ସବୁ କେନ୍ତା ମନାଲେ, ମତେ କମେଣ୍ଟ।